କାଣା ଦେଖିକିରି ମୁହଁକେ ମୁଡ଼ି ଦଉଛ ଭାବୁଛ? ସୋ ହେଲୋ ଗାଇସ୍, ସବକେ ମୋର୍ ଜୁହାର ଆଉ welcome to more mini vlog. ତ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ମାଛ୍ ଆନିଥିଲୁ ଆମେ କହ ତ, ତ ମୁଇଁ ତାଙ୍କେ କାଟ ଛୁପ କହିଲି ବେଲେ ନି କରଲେ, ଆଉ ମୁଇଁ କାଟୁଥିଲି ବେଲେ କ୍ୟାମେରାକେ ଟିକେ ଭଲ୍ କରି ଧର କହିଲି ବେଲେ ଦେଖ କେନ୍ତା କ୍ୟାମେରା ଧରିଛନ୍ ଯେ। କ୍ୟାମେରା ଫେର୍ ତ ଭଲ୍ କରି ଧରି ନି ଜାନନ୍, ମୋବାଇଲ୍କେ ଧରିଥିଲି ଯେ ଦେଖ କେନ୍ତା ଧରିଛନ୍ ଯେ, ଆଉ ଭିଡିଓଟା ବି କେନ୍ତା ହେଇଛେ ଯେ। ତ ଭଲ୍ କରି କାଟି କୁଟା କରି ତାର୍ ମୁଡ଼୍କେ ଅଲଗେଇ କରି ଭଲ୍ କରି ସଫା କରିଦେଲି। ତାର୍ ବାଦ୍ ଟିକେ ବେସନ୍ ଟିକେ ଦେଇଦେଲି, କର୍ଣ୍ଣଫ୍ଲୋର୍ ଦେଇଦେଲି, ନୁନ୍ ନୁନା ଦେଇଦେଲି। ତାର୍ ବାଦ୍ ମସଲା ଟିକେ, ହଲ୍ଦି ଟିକେ ଦେଇକିରି ସେଟାକେ ଭଲ୍ କରି ମିଶେଇଦେଲି। ମିଶେଇକିରି ଟିକେ କିଛି ଟାଇମ୍ ଲାଗି ରଖିଦେଲି। ତାର୍ ବାଦ୍ ତାୱା ବଢ଼ାଲି ଗ୍ୟାସ୍ରେ, ଆଉ ତାର୍ ବାଦ୍ ତେଲ୍ ଦେଲି ଆଉ ଟିକେ ଫ୍ରାଏ କରିଦେଲି। ଫ୍ରାଏ କଲି, ଦେଖ କେନ୍ତା ହେଇଛେ ଯେ ଟେଙ୍ଗଟା ମେଙ୍ଗଟା। ତ ସେଟାକେ ଉଲଟ ପାଲଟ କରିଦେଲି। ମୁଇଁ ବି ଗୁଟେ ହାତେ ମୋବାଇଲ୍ ବି ଧରିଛେଁ, ଆଉ ଦେଖ ମାଛଟା କେନ୍ତା ଦିଶୁଛେ ଯେ ଆଉ କେତେ ଆଟେ ବି ତପୁଛେ ଯେ ଦେଖ। ତ ମାଛ୍କେ ଫିର୍ ଟିକେ ଜାକି ଜାକି ଦଉଛେଁ, ତାର୍ ପାଏନ୍ ଅଂଶଟା ପୁରା ସବୁ ମରିଯିବା କହିକିରି। ଆଉ ଦେଖ ବହରେ ପକାଲି ପହେଲାଟା, ଫିର୍ ଆଉ ଟିକେ ତେଲ୍ ଦେଇଦେଲି। ତେଲ୍ ଦେଇକିରି ଆଉ ମାଛ୍ ଥିଲା ହେଟାକେ ଫିର୍ ତାୱାରେ ଦେଇଦେଲି, ଆଉ ଫିର୍ ଥାଲିକେ ସଫା କଲି ଆଉ ଫିର୍ ରଖିଦେଲି। ତ ଦେଖ ମାଛ୍କେ ଦେଖି ପାରୁଥିବ କେନ୍ତା ବଢ଼ିଆ ଦିଶୁଛେ, ସିଝିଛେ ଫିର୍ କେନ୍ତା କୁହୁଲା ବି ବାହାରି ଯାଉଛେ। ତ ଦେଖି ପାରୁଥିବ କେତେ ସୁନ୍ଦର ବି ଦିଶୁଛେ। ତ ଆମର୍ ଏଠାନେ ଆମର୍ ମହାଶୟ ଆସିଗଲେ, ମାନେ ମୋର୍ ଘଏତା। ତ ଦେଖ ଭାତ୍ ବାଢ଼ୁଛନ୍ ଆମର୍ ଦୁହି ଲୁକର୍ ଲାଗି, ଆଉ ମୁଇଁ ଧରିଛେଁ ମୋବାଇଲ୍। ତ କେନ୍ତା ବାଢ଼ୁଛନ୍ ଦେଖ, ଆଉ ମାଛ୍ ଏଟା। ତ ଆମର୍ ଦୁହି ଲୁକର୍ ଲାଗି ଭାତ୍ ବାଢ଼ୁଛନ୍, ମା ମାନେ ତ ଖାଇ ସାରିଥିଲେନ। ତ ଏଟା କୁଲୁ ଦାଏଲ୍ ବନେଇଥିଲେ। ତ ଏଟା ଦୁହି ଲୁକର୍ ଲାଗି ଆନୁଛନ୍, ଆଉ ଦୁହି ଲୁକ ଏଖେନ୍ ଆମେ ଖାଏମୁ। ତ ମୋର୍ ଘଏତାର ଗୁଟେ ଇଟା ଆଦତ୍ ଆଏ ଯେ ତାମାନେ ଭାତ୍ ଖାଏବେ କି ଚିକେନ୍ ଚୁକାନ୍ ଖାଏବେ, ମାନେ ପିଆଜ୍ ଖାଏବେ, ଆଉ ମତେ ବି ଦେବେ, ଆଉ ଆମେ ଦୁହି ଲୁକ ଏଖେନ୍ ଭାତ୍ ଖାଏମୁ। ତ ତାଙ୍କେ ପଚରାମା କେନ୍ତା ଲାଗୁଛେ ଯେ। ଚାଲ, ତ ଦେଖ କେନ୍ତା ଖାଉଛନ୍ ଯେ। ଟେଷ୍ଟି ଲାଗଲା ତ କହେଲେ। ବାକି ଦେଖ ମୁଇଁ ଖାଇ ଦେଖବି କେନ୍ତା ଲାଗୁଛେ ଯେ। ଆଉ ମାଛ୍ରେ ତ କଣ୍ଟା ଫେର୍ ବହୁତ ଅଛେ, କଣ୍ଟା ଛଡ଼େଇକିରି ଖାଉଛେଁ। ଆଉ ଅବଭିୟସଲି ଟେଷ୍ଟି ବି ଲାଗୁଛେ। ତ କଣ୍ଟା ବି ଛଡ଼େଇ ନି ପାରବାର୍ ଦେଖ। ଆଉ ତାମାନେ ଏତେ ଜଲ୍ଦି ଖାଏସନ୍ ଯେ ମତଲବ୍ ମନୁ କେତେ ଆଘିନୁ ଖାଇ ସାରିଦେଲେ ଦେଖ, କଣ୍ଟା ବି କେନ୍ତା ଛାଣ୍ଟି ଦେଇଛନ୍। ଆଉ ମୁଇଁ ଖାଇ ନି ପାରେ ଦେଖ। ତ ରାତିର ମତଲବ୍ ସକାଲର୍ ଛତି ତୁଣ୍ଡା ରହିଯାଇଥିଲା, ଯେନ୍ଟା ବାଲି ଛତୁ ଛୋଟ୍ ଛୋଟ୍ ବାଲା, ତ ଜଙ୍ଗଲୁ ହୁଡ଼ିକିରି ଆନିଥିଲେ ବାପା। ଆଉ ତ ଆମେ ଖାଏଲୁ ଆଉ ତାଙ୍କର୍ ଲାଗି ରଖିଦେଇଥିଲୁ, ମାନେ ସେ ନି ଖାଏଲେ 12 ବଜେ, ତ ସେଟା ରହିଯାଇଥିଲା। ତ ମୁଇଁ ପାସରି ଦେଇଥିଲି ଆଉ ତାର୍ ବାଦ୍ ଖାଇଦେଲି। ଆଉ ସେ ଛତିଟା ହିଁ ବହୁତ୍ ଟେଷ୍ଟି ଲାଗୁଥିଲା। ବାପା ତ ନି ଖାଏବାର୍ ନା, ବେଲେ ବାପା ଖାଇତେ ବେଲେ ସରିଯିତା। ତ ବାପା ତ ନି ଖାଏବାର୍ ତେଲ୍ ଜିନିଷ୍ କିଛି, ଖାଲି ସିଝା ଖାଉଛନ୍, ତ ରହିଯାଇଥିଲା। ତ ମୁଇଁ ଫିର୍ ହେଟାକେ ଖାଇଦେଲି ମୁଇଁ ହେଟାକେ। ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଏକଲା ଖାଇଦେଲୁ କହିଲେ ବି ମୁଇଁ ମୁହଁକେ ଟିକେ ମୁଡ଼ିଦେଲି।